ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଏନ୍ତା ଭଙ୍ଗା ଟୁଟା ଛତା ଥିଲେ ଆପଣମାନେ ନି ଫିକବେ। ଆଉ ଏନ୍ତା ବର୍ଷା ବେଲେ ତ ଆମେ ସମସ୍ତେ ବ୍ୟବହାର କରୁଛୁଁ ଛତା। ତ ଛତାଟା ପୁର୍ନା ହେଇଗଲେ କି ଭାଙ୍ଗିଗଲେ ଆମେ ଫିକି ଦଉଛୁଁ। ତ ଏନ୍ତା ନି ଫିକି କରି ଆମେ ସେହି ବର୍ଷା ମାସ୍ର ହିଁ ୟୁଜଫୁଲ୍ ହେବାରଟା ଆମେ ବନେଇକରି ଆମେ ୟୁଜ୍ କର୍ମା। ତ ସେଟାକେ ଆମେ କେନ୍ତା ବନାମା, କେନ୍ତା ୟୁଜ୍ କର୍ମା, ଚାଲୁନ୍ ଦେଖମା। ତ ଦେଖୁନ୍, ଯେନ୍ଟା ସିଲେଇ ଥିସି, ସେଟାକେ ମୁଇଁ ଏଟା କଟ୍ କରି ଦଉଛେଁ। ଯେତ୍କି ଆମର୍ ସୂତାମାନେ ଲାଗିଥିସି, ସିଲେଇ କରା ହେଇଥିସି ଛତାରେ, ସେଟାକେ ଆମେ ସବୁ କଟ୍ କରିଦେମା। ତ ଫ୍ରେଣ୍ଡମାନେ, ଆପଣମାନେ ବି ଏନ୍ତା ଛତାମାନକେ ବହୁତ ସାରା ଜିନିଷ୍ ବନି ପାରସି, ତ ନି ଫିକବେ ଆଉ ୟୁଜ୍ କରବେ। ତ ଏନ୍ତା ମୁଇଁ ବହୁତ ସାରା ଆଇଡ଼ିଆ ନେଇକରି ଆସ୍ବି ଛତାର। ତ ଆପଣମାନେ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ଟେ କରିଦେବେ ଆଉ ସବସ୍କ୍ରାଇବ୍ଟେ କରିଦେବେ। ତ ଦେଖୁନ୍ ଫ୍ରେଣ୍ଡମାନେ, ଇଟା ମୁଇଁ କଟ୍ କରି ସାରିଦେଲି। ତାରପରେ ଦେଖୁନ୍, ଇଟା ଏନ୍ତା ରାଉଣ୍ଡ ହିସାବେ ଥିସି। ଦେଖୁନ୍, ଆପଣମାନଙ୍କୁ ଇଟା ଦେଖେଇ ଦଉଛେଁ। ଇତାର୍ କପଡ଼ାଟା ବି ଦେଖୁନ୍, କେତେ ବଢ଼ିଆ ସାଇନିଂ ଅଛେ। ତ ଆମେ ଇତାକେ କାଁ କରି ଫିକମା? ଛତା ସିନା ଭାଙ୍ଗି ଯାଇଛେ, ଆମର୍ କପଡ଼ାଟା ବହୁତ ବଢ଼ିଆ ଅଛେ। ଦେଖୁନ୍, ଯେନ୍ ଜାଗାରେ ସିଲେଇ କରାହେଇଛେ, ଏଟାକେ ଆମେ ଏନ୍ତା କଟ୍ କରିଦେମା। ଏନ୍ତା ଫାଷ୍ଟରୁ ମଝିକେ ଆମେ ଏଟାକେ କଟ୍ କର୍ମା। ଦେଖୁନ୍, ତାରପରେ ଆଉ ଗୁଟେକେ ଆମେ ଏନ୍ତା କଟ୍ କରିଦେମା। ଦେଖୁନ୍, ଇଟା ବି ଏନ୍ତା ସିଲେଇ କରାହେଇଛେ, ତ ଇଟା ବି ଏନ୍ତା କଟ୍ କରିଦେମା। ଦେଖୁନ୍, ଆପଣଙ୍କର୍ ପାଖେ ଯେନ୍ତା କଲର୍ର ଛତା ଥିଲେ ବି ଆପଣମାନେ ଏନ୍ତା ବନେଇକରି ୟୁଜ୍ କରବେ। ଦେଖୁନ୍, ଇଟା ଗୁଟେ ପିସ୍ କାଟି ସାରିଦେଲି, ତାରପରେ ଆମେ ଯେତ୍କି ପିସ୍ ବାହାରବା କଟ୍ କରିଦେମା। ଆଉ ଦେଖୁନ୍, ଇଟା ଆଠ୍ ପିସ୍ ବାହାରଲା, ତ ଏନ୍ତା ସବୁକେ ଅଲଗ୍ କରିଦେମା। ତାରପରେ ଆମେ ଏଟାକେ ସାଇଡ୍ କରିଦେମା କାଟି ସାରଲା ପରେ। ଆଉ ଦେଖୁନ୍, ଏନ୍ତା ଛୋଟ୍ ବଡ଼୍ ଥିସି, ତ ଆମେ ଦେଖୁନ୍ ଏନ୍ତା ହିସାବେ ଏଟାକେ ଜୁଡ଼ମା। ଦେଖୁନ୍, ଏନ୍ତା ହିସାବେ ଏଟା ଆମେ ଜଏଣ୍ଟ କରିଦେମା। ଏଟା କେନ୍ତା ଜଏଣ୍ଟ କର୍ମା ଦେଖୁନ୍, ଏନ୍ତା ହିସାବେ କପଡ଼ାକେ ରଖିଦେବେ ଉଲ୍ଟା, ଆଉ ତାରପରେ ଏଟାକେ ଏନ୍ତା ପିନ୍ ଲଗେଇଦେବେ। ଦେଖୁନ୍, ଦୁହି ସାଇଡ୍ ସାଇଡ୍ରେ ଏନ୍ତା ପିନ୍ ଲଗେଇଦେମା। ତାରପରେ ଏଟାକେ ଏନ୍ତା ରଖିଦେବେ ଆଉ ଏଟାକେ ବି ଏନ୍ତା ହିସାବେ ପିନ୍ ଲଗେଇଦେବେ। ଦେଖୁନ୍, ଇଟା ବି ଏନ୍ତା ପିନ୍ ଲଗେଇଦେମା। ଆଉ ଇଟାକେ ଆମେ କାଣା କର୍ମା, ସିଲେଇ ମସିନ୍ରେ ସିଲେଇ କରିଦେମା। ଦେଖୁନ୍, ଏନ୍ତା ସିଲେଇ କରିଦେମା। ଆଉ ଇଟା ଦେଖି ପାରୁଥିବେ, ଇଟା ଏନ୍ତା ସିଲେଇ କରି ସାରିଦେଲି। ଆଉ ଇଟା ଆମକୁ ଦୁଇଟା ଏନ୍ତା ପିସ୍ ଦରକାର, ତ ଆମେ ଏଟା ଦୁଇଟା ପିସ୍ ରେଡି କରିଦେମା। ଆଉ ତାରପରେ ଆମେ ଗୁଟେ କପଡ଼ାଟେ ନେଇଯିମା, ଏନ୍ତା ଦୁହି ସାଇଡ୍ ଆଡ଼େ 15 15, 15 ବାଇ 15 ଅଛେ। ତ ଦେଖୁନ୍, ଇଟା 15 15 ଇଞ୍ଚର ଯେନ୍ଟା କାଟିଥିଲା କପଡ଼ା, ସେଟାକେ ଆମେ ଏନ୍ତା ଛତା କପଡ଼ାର ଉପରେ ରଖିଦେମା, ଏଟାକେ ସିଲେଇ କରିଦେମା। ଏଟା ସିଲେଇ କରି ସାରଲା ପରେ ଆମେ ଯେତ୍କି ଅଧିକା କପଡ଼ା ଅଛେ, ସେଟାକେ କଟ୍ କରିଦେମା। ଦେଖୁନ୍, ଦୁହି ସାଇଡ୍ରେ ଇଟା ଏନ୍ତା ଅଛେ, ତ ଇଟାକେ ବି କଟ୍ କରିଦେମା। ତାରପରେ ଆଉ ଗୁଟେ ସାଇଡ୍ରଟାକେ ବି ଆମେ କଟ୍ କରି ଅଲଗ୍ କରିଦେମା। ଏଟା ଦେଖୁନ୍, ଦୁହି ପିସ୍ଟା କାଟି କରି ରେଡି କରିଦେଲି। ତାରପରେ ଆମେ ଇଟା ନେଇଯିମା 15 ଇଞ୍ଚର ଆଉ ଚଉଡ଼ାଟା ଆମର୍ 2 ଇଞ୍ଚ। ତ ଇଟାକେ ଦେଖୁନ୍, ଏନ୍ତା ହିସାବେ ମୁଡ଼ି ଦେବେ। ଆଉ ଇଟାକେ ଏନ୍ତା ସିଲେଇ କରିଦେମା। ଦେଖୁନ୍, ଏନ୍ତା ସିଲେଇ କରିଦେବେ। ଆମର୍ ଇଟା ଦୁଇଟା ହ୍ୟାଣ୍ଡେଲ୍ ରେଡି ହେଇଗଲା। ତାର୍ପରେ ଆମେ ଏଟାକେ ଏନ୍ତା ମୁଡ଼ି ଦେମା, ମିଡିଲ୍‌କେ ବାହାର୍ କର୍ମା। ଆଉ ମିଡିଲ୍‌ନୁ ଆମେ 2-2 ଇଞ୍ଚ ଏନ୍ତା ଚିହ୍ନା ଦେଇଦେମା ଦୁହି ସାଇଡ୍ ଆଡ଼େ। ଦେଖୁନ୍, ଏଟା ଗୁଟେ ସାଇଡ୍ ଆଡ଼େ ଚିହ୍ନା ଦେଇଦେଲି, ତାର୍ପରେ ଆଉ ଗୁଟେ ସାଇଡ୍ ଆଡ଼େ ଚିହ୍ନା ଦେଇଦେମା। ଆଉ ଇ ହ୍ୟାଣ୍ଡଲ୍‌କେ ଦେଖୁନ୍, ଏନ୍ତା ଯେନେ ଚିହ୍ନା ଦେଇଥିମା ସେ ଜାଗାରେ ଏନ୍ତା ଲଗେଇକରି ପିନ୍ ଲଗେଇଦେମା। ଏନ୍ତା ପିନ୍ ଲଗେଇଦେମା ବେଲେ ଆମକୁ ସିଲାଲା ବେଲେ ଧରି ନି ପଡ଼େ। ଏନ୍ତା ସିଲେଇ କରିଦେମା। ଦେଖୁନ୍, ଏନ୍ତା ସିଲେଇ କରି ସାରିଦେଲି। ତାର୍ପରେ ଆମେ ଏଥିକା ଚେନ୍ ଲଗାମା। ତ ଦେଖୁନ୍, ଏନ୍ତା ହିସାବେ ଚେନ୍‌କେ ଲଗେଇ କରି ସିଲେଇ କରିଦେବେ। ତାର୍ପରେ ଆଉ ଗୁଟେ ପିସ୍‌କେ ଏନ୍ତା ରଖିଦେବେ ଆଉ ଏନ୍ତା ଚେନ୍‌ରେ ଏନ୍ତା ସିଲେଇ କରିଦେବେ। ଦେଖୁନ୍, ଏଟା ସିଲେଇ ସରିଗଲା। ତାର୍ପରେ ଦେଖୁନ୍, ଏନ୍ତା ଏଟାକେ ଷ୍ଟ୍ରଙ୍ଗ ରହେବାର୍ ଲାଗି ଆମେ ଏଟା ଚେନ୍ ପାଖେ ଏନ୍ତା ସିଲେଇ କରିଦେମା। ଏଟା ଆମର୍ ସିଲେଇ ହେଇ ସରଲା ପରେ ଦେଖୁନ୍, ଏଟା ଫିନିସିଂ କେତେ ବଢ଼ିଆ ଅଛେ। ତ ଏନ୍ତା ଉଲ୍ଟେଇ ଦେମା ଆମେ, ଆଉ ତାର୍ପରେ କାଣା କର୍ମା, ଏଟାକେ ଆମେ ସିଲେଇ କରିଦେମା ତିନ୍ହି ସାଇଡ୍ ଆଡ଼େ। ଦେଖୁନ୍, ଏଟା ସିଲେଇ ସରଲା। ତାର୍ପରେ ଆମେ ତଲ୍ ସାଇଡ୍‌ରେ ଏନ୍ତା ନେଇଯିମା 3-3 ଇଞ୍ଚ। ଦେଖୁନ୍, ଏନ୍ତା 3 ଇଞ୍ଚ ହିସାବେ ଚିହ୍ନା ଦେଇଦେମା। ଏଟା ଗାର୍ ଟାଣିଦେମା। ତାର୍ପରେ ଆଉ ଗୁଟେ ସାଇଡ୍‌ରେ ବି ହେନ୍ତା 3-3 ଇଞ୍ଚ ନେଇଯିମା। ଏଟା ସିଲେଇ କରା ହେଇଛେ ତ ସମାନ ସମାନ ହିସାବେ ଏନ୍ତା ଚିହ୍ନା ଦେଇଦେମା। ଏଟାକେ କଟ୍ କରିଦେମା, ଯେନ୍ଟାକେ ଚିହ୍ନା ଦେଇଛୁଁ। ଦେଖୁନ୍, ଏଟାକେ ଏନ୍ତା କଟ୍ କରିଦେବେ। ଦୁହି ସାଇଡ୍‌ଟାକେ ଆମେ ଏନ୍ତା କଟ୍ କରିଦେମା। ଏଟା ଗୁଟେ ସାଇଡ୍‌କେ କଟ୍ କରି ସାରଲା ପରେ ଆଉ ଗୁଟେ ସାଇଡ୍‌କେ ବି ଆମେ କଟ୍ କରିଦେମା। ଦେଖୁନ୍, ଏଟା ବି ଏନ୍ତା କଟ୍ କରିଦେମା। ତାର୍ପରେ ଆମେ ଏଟା କଟ୍ କରି ସାରଲା ପରେ ଏନ୍ତା ହିସାବେ ଏଟାକେ ଆମେ ସିଲେଇ କରିଦେମା। ଦେଖୁନ୍, ଆଉ ଏଟାକେ ବି ଏନ୍ତା ହିସାବେ ସିଲେଇ କରିଦେମା। ଦେଖୁନ୍, ଏଟା ଏନ୍ତା ସିଲେଇ କରିଦେଲି। ତାର୍ପରେ ଆମେ ଯେନ୍ ଚେନ୍ ଲଗେଇଥିଲା ସେଟାକେ ଏନ୍ତା ଖୁଲମା ଆଉ ସିଧା କରିଦେମା। ଦେଖୁନ୍ ଫ୍ରେଣ୍ଡମାନେ, ଏଟାକେ ଏନ୍ତା ସିଧା କରି ସାରଲା ପରେ ଇତାର ଲୁକ୍‌ଟା ଦେଖୁନ୍। ତ ଆମେ ଯେନ୍ଟାକେ ଫିକି ଦେଇଥିତା, ଭାଙ୍ଗି ଯାଇଛେ, ଟୁଟି ଯାଇଛେ କହିକରି ଛତାକେ, ତ ସେ କପଡ଼ାଟା କେତେ ସୁନ୍ଦର ଥିସି, ତ ଆମେ ତାହାକେ କାଏଁଜେ ଫିକ୍ମା? ତ ଏନ୍ତା ବନେଇକରି ଆମେ ୟୁଜ୍ କର୍ମା। ତ କେନ୍ତା ୟୁଜ୍ କର୍ମା, ଚାଲୁନ୍ ଦେଖମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏଟା କେତେ ସୁନ୍ଦର ବେଗ୍‌ଟେ ବନିକରି ରେଡି ହେଲା। ଦେଖୁନ୍, ତାର୍ ଭିତର୍ ସ୍ପେସ୍‌ଟା ବହୁତ, କପଡ଼ା ଧରା ବା ଜାଣା ବି ଆମେ ରଖିପାର୍ମା, ବହୁତ ରହିଯିବା। ତ ଦେଖୁନ୍, ଏଟା ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଏନ୍ତା ଶାଢ଼ୀ ଗୁଟେ ପ୍ୟାକିଂ କରିଦଉଛେଁ। ତାର୍ପରେ ଷ୍ଟଲ୍ ଗୁଟେ ବି ଏନ୍ତା ପ୍ୟାକିଂ କରିଦେବି। ଆମେ ଯେତେବେଲେ ବର୍ଷା ମାସେ ଆମେ ନିଜେ ତ ରେନିକୋଟ୍ ପିନ୍ଧିଥିସୁଁ, ତ ଆମର୍ କପଡ଼ା ଲତା ଧରିଥିଲେ ଏକ୍ସଟ୍ରା ବେଗ୍‌ରେ ରଖିଥିସୁଁ, ତ ଭିଜି ଯାଏସି। ତ ଦେଖୁନ୍, ଏଟା ମୋର୍ ମେକଅପ୍ ସାମାନ୍ ରଖିଦେଲି। ତାର୍ପରେ ଏଟା ଆମର୍ ପଏସା ରଖମା। ଆଉ ଆମେ କେନେ ଗଲେ ଶୋଷ୍ ଲାଗ୍ସି, ତ ଆମେ ପାଏନ୍ ବୋଟଲ୍ ଗୁଟେ ବି ଧର୍ମା। ତ ଦେଖୁନ୍, ବହୁତ ସାରା ଆଉ ଜାଗା ବଞ୍ଚି ଯାଉଛେ। ତ ଏନ୍ତା ଆମେ ଯଦି ନେମା ହେଲେ କେନ୍କେ ଆମର୍ ସାମାନ୍‌ଟା ଭିଜେନି ବର୍ଷା ମାସେ। ତ ବର୍ଷା ମାସ ଲାଗି ଦେଖୁନ୍ କେତେ ବଢ଼ିଆ ୟୁଜଫୁଲ୍‌ରେ ଆସ୍ଲା। ତ ଫ୍ରେଣ୍ଡମାନେ, ମୋର୍ ଇ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍, ଇଟା ଭିଜେନି ବର୍ଷା ମାସେ, ତ ଆମର୍ କେତେ ବଢ଼ିଆ ସାମାନ୍ ବି ବଢ଼ିଆ ସେଫ୍ଟିରେ ରହିପାରବା। I Hope ଏ ଆଇଡ଼ିଆଟା ଭଲ୍ ଲାଗିଥିବା।